ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଫେର୍ ଗୁଟେ ଆମର୍ ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଯାଉଛୁଁ, ଆମେ ପହଞ୍ଚି ହିଁ ଆସିଲୁନ ହେଲା। ତ ଆମେ କେନ୍‌କେ ଯାଉଛୁଁ କହି ଦେଖ। ବହୁତ ଲୋକ୍ ତ ଯେନ୍‌ମାନେ ଯାଇଛ ଜାନିପାରବ କି ହଁ, ଇଟା ଗାଇଖାଇ ଡ୍ୟାମ୍ ଏ ବୋଲି। ତ ଆମେ ଗାଇଖାଇ ଡ୍ୟାମ୍ ଆଡ଼େ ବୁଲି ଆସିଛୁଁ। ଇଟା ସେ ହୋଲି ଦିନର୍ ଆଘର୍ ଦିନ ଛୁଟି ଥିଲା, ତ ସେଥିର୍ଲାଗି ଆମେ ସମସ୍ତେ ବୁଲି ଯାଇଛୁଁ, ଆମେ ଭାଇ ଭଉଣୀ। ଆଉ ବହୁତ ସୁନ୍ଦର୍ ଭ୍ୟୁ ଅଛେ ହେଲା, ପୁରା ଫଟୋ, ଆମେ ଏତେ ସାରା ଫଟୋ ହେଇଛୁଁ ଯେ କହନି ନ। କେତେ ସୁନ୍ଦରୀ ଦିଶୁଛେଁ ମୁଇଁ ନା? ତାପରେ ଆମେ ଯାଉଛୁଁ, ନି ପହଞ୍ଚିବା ତାଲି। ଆଉ ଇନ ନା ସବୁବେଲେ ଏକାନ ଲୋକ୍ ପିକନିକ୍ କରି ଆସୁଛନ୍, ଭୋଜି କରି ଆଉଛନ୍, ଆଉ ସବୁବେଲେ ଷ୍ଟାଣ୍ଡ କରା ହେଇଛେ ନ, 12 ମାସେ ହିଁ ଭୋଜି ଚାଲିଛେ ହେଲା। ତ ଆମେ ଇନ ଦେଖବାର୍‌କେ ପାଇନୁ କି ଇଠାନେ କିନି କହ, କେନ୍ ଯେ କେନ୍ ଜଗନ୍ନାଥ ମହାପ୍ରଭୁ କି ଇଠାନେ ଛାଡ଼ି ଯାଇଛେ। ଆଉ ଜଗନ୍ନାଥ ମହାପ୍ରଭୁର ତାକର୍ ଗୁଟେ ମହାପ୍ରଭୁର ସେ ଡ୍ରଇଂ କରା ହେଇନି, ଅନକମ୍ପ୍ଲିଟ୍ ହେଇଛେ। ଆଉ କେନ୍ ଯେ ଛାଡ଼ି ଯାଇଛେ, ଏନ୍ତା ତ ନାଇଁ କରବାର୍ କଥା, ନାହେଲେ ଉହଲେ ହିଁ ଦେଇଥିତେ, ଇନ ରଖି ନେଇଛନ୍। ଆଉ ତାପରେ ଆମେ ଦେଖ ଆସ୍‌ନୁ, ଇଠାନେ ବହୁତ ଲୋକ୍ ଫଟୋ ହଉଛନ୍। ତ ଆମେ ସାଡ଼କେ ଯିବା, ଏବେ ନା ବୋଟିଂ ନାଇଁ ହେବାର୍ ବେଲେ କିନି କହ, ହେ ଭିତରକେ ଭିଲ୍‌କେ ନାଇଁ ଯାଇକରି ଫଟୋ ହଉଛନ୍ ଲୋକ୍। ଆଉ କେନ୍ ବିନ୍ ମନା ହିଁ ନି କରବାର୍। ହେଲେ ଯେ ଯାହା ହେଲେ ନିଜର୍ ରିସ୍କ ନ ହେଲା। ହେନ୍ତା ହିସାବେ ସେମାନେ ଭିତରକେ ଯାଉଛନ୍। ଆଉ ଆମେ ଇନ ବହୁତ ବଢ଼ିଆ ଫଟୋ ହେଲୁ, ଭ୍ୟୁ ଦେଖ କେନ୍ତା ମସ୍ତ ଲାଗୁଛେ। ମୁଇଁ ଯେ ସୂର୍ଯ୍ୟ ଅସ୍ତ ହଉଛେ ବେଲେ ହେନ୍କେ ଧରି ଧରି ଫଟୋ ମାନେ ହଉଥିଲୁ। ତାପରେ ବହୁତ ସାରା ଭିଡ଼ିଓ ହେଲୁ, ଭିଡ଼ିଓ କଲୁ। ଆମେ ତିନି ଭଉଣୀ ଭିଡ଼ିଓ କରିଛୁ, ପୁରା ମସ୍ତ ଭିଡ଼ିଓ ହେଲା। ଦେଖ କେତେ ସୁନ୍ଦର ହେଇଛି। ଫଟୋ ତ ବହୁତ ସାରା ହେଇଥିଲୁ। ତାପରେ ମୁଇଁ ତାପରେ ସବୁଆଡ଼େ ଟିକେ ଦେଖିଦେଲି। ତାପରେ ଆମେ ବି ଇନ୍କେ ପଲେଇ ଆସ୍‌ଲୁ, ସିଆଡ଼େ ଥିଲୁ ନା ବେଲେ ଇଆଡ଼କେ ଆସ୍‌ଲୁ। ଇଆଡ଼େ ବି ଭ୍ୟୁ ପୁରା ବଢ଼ିଆ। ତାପରେ ବୋଟିଂ ମାନକୁ ଯାଇନା ଫଟୋ ବେଲେ ହେଲୁ ଯେ ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ତାପରେ ମୁଇଁ ଗଲି, ପୁରା ବୋଟିଂ ନିକେ ପଲେଇ ଗଲି ହେଲା। ଦେଖବ ନା, ଟିକେ ୱେଟ୍ କର, ଦେଖିବ। ଆଉ ଦେଖ, ସବୁ ନିକେ ଖାଲି ହେଇଛେ। ହେଲେ ଇନକେ ତ ଏଲାଉ ନି କରବାର୍ କଥା, ହେଲେ କିନି ସବୁ ଲୋକ୍ ଫଟୋର ସୁରେ ପଲେଇ ଆସୁଛନ୍। ଆଉ ଦେଖ, ପାଣି ଭିଲ୍ ଅଛେ ତାଲି, ନାଇଁ ଅଟବା ତାଲି, ଆର୍ କିଛି ଦିନ ଗଲା ପରେ ନାଇକେ ପାଣି ଭିଲ୍ ଅଟି ଯାଏସି। ଇଠାନଟା ବହୁତ କମ୍ ପାଣି ଥିସି। ଏବେ ଅଛେ ପାଣି, ହେଲେ ବୋଟିଂ ନାଇଁ ହେବା ହେଲା। ତାପରେ ମୁଇଁ ଭିଲ୍ ଉସତ୍ ହେନି, ବଢ଼ିଆ ହେଇଛେ ବଇନି। ଆଉ କନି ମୁଇଁ ବୋଟିଂ ଗୁଟେକେ ଗଲି ଆଉ ବସ୍‌ଲି, ଆଉ ପାଏନ୍ ଟିକେ ଝିଟି ଝିଟି ଦେଲି, ଆଉ ମତେ ଭିଡ଼ିଓ ବନେଇଦେ ବୋଇଲେ ଯେ ଭିଡ଼ିଓ ବନା ହେଇଛେ। ପାଏନ୍ ଖେଲବାର୍ ଲାଗି ବହୁତ ବଢ଼ିଆ, ଯେହେତୁ ଖରା ମାସ୍ ହେଲାନ, ପାଣି ବୋଲେ ଭଲ୍ ଲାଗ୍‌ସି ପାଣିରେ ଖେଲବାର୍ ଲାଗି। ତାପରେ ମୁଇଁ ଭିଲ୍ ଗୁଟେ ଏକ୍ସଟ୍ରା ଭିଡ଼ିଓଟେ ମତେ ବନେଇ ଦିଅ ବୋଇଲେ ଯେ ଏକ୍ସଟ୍ରା ଭିଡ଼ିଓଟେ ବନାଲି। ଆଉ ମୁଇଁ ତ ବହୁତ ଖୁସି ହେଇଯାଏସି କି ଭିଡ଼ିଓ ଭୁଡ଼ିଆ ବନାଲେ। ହଁ, ହେନ୍ତି ନାଇଁ ମନ୍ ବୁଝଲା ଯେ ମୋର୍ ମୋବାଇଲ୍‌କେ ଥୁଇନେନି ଆଉ ଟିକେ ଆପନ୍ କା ଷ୍ଟାଇଲ୍ ହିସାବେ ଭିଡ଼ିଓଟେ ବନେଇଦେନି। ହ୍ୟାଲୋ ଗାଇସ୍, ଦେଖୁଛ କେଁ ମୋର୍ ଖୁସି? ହ୍ୟାଲୋ ଗାଇସ୍ ଖାଲି ବୋଲୁଛେନ, ଆଉ କିଛି ନାଇଁ। ଆଉ ସବକୁଟା ତାପରେ ହାଏ ହାଏ କର ବୋଇଲି, ତାପରେ ସମସ୍ତେ ହାଏ କଲେ ସନ୍। ଏଇଟା ହଉଛେ ଶିବୁ, ଦେଖ, ହାଏ ହାଏ କଲା। ତାପରେ ମୁଇଁ ତ ଅଧିକା ଟିକେ ଖୁସି ହେଇଯାଏସି ଆଉ ମତେ ଭଲ୍ ଲାଗ୍‌ସି। ମୁଇଁ ତ ଆଉ ନି କହେନ କିଛି ହେଲା, କେତେ ଖୁସି ହଉଛେ ଖାଲି ଦେଖି ଦେଖ। ନାଚି ଭିଲ୍ ପକାସି, କାଣା ଭାବୁଛ? ଦେଖ ତ, ଏ ବଲ୍ଲେ ବଲ୍ଲେ ସାବା ସାବା, ବଲ୍ଲେ ବଲ୍ଲେ ସାବା ସାବା, ହୋଇ ଗୋ, ହୋଇ ଗୋ, ବୋଲେସି ଫେନି। ବଲ୍ଲେ ବଲ୍ଲେ, ଦେଖଲା କେନ୍ତା ଭଲ୍ ଲାଗଲା କି ନି? କିନ୍ଦ୍ରି ଥିବ ବଲ୍। ତାପରେ ଆମେ, ଆଉ ଆମର୍ ଭିଡ଼ିଓ ନାଇଁ ସରିଥି, ତାପରେ ଗୁଟେ ସ୍ଲୋ ମୋସନ୍‌ର ଭିଡ଼ିଓଟେ ବନେଇଦେନୁ, ବହୁତ ବଢ଼ିଆ ହେଇଛେ। ହେ ଗୋ, ହେ ଗୋ, କିନ୍ଦୁରି କିନ୍ଦୁରି। ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍ କର, ସେୟାର କର, ପ୍ୟାରା ପ୍ୟାରା କମେଣ୍ଟ କର, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ମୋର୍ ଭିଡ଼ିଓ ବନା ତ କେତେବେଲେ ନାଇଁ ସରି, ଖାଲି ରଖିଦେସି ଆରୁ ଲାଷ୍ଟକେ ବାଏ ବୋଲସି। Good night, bye, Tata.